ଜୁହାର, ଜୟ ମା ସମଲେଇ, ଜୟ ବୁଢ଼ାଦେଓ। ସମସ୍ତଙ୍କୁ ମୋର୍ ତରଫରୁ ଗୁଟେ ମେସେଜ୍ ଏ। ତ ମୁଇଁ ଇଟା କହେମି କି ମୋର୍ ଆଡ଼ୁ ନୁହେଁସେ, ଇଟା ସବକେ ଆମର୍ ଇ ଅଞ୍ଚଲ୍ ଲାଗି, ଆମର୍ ଇ ଆଦିବାସୀ ଲାଗି ଗୁଟେ ମେସେଜ୍ ଏ। ଆଉ ତମେ ପଏସାକେ ନାଇଁ ଦେଖ, ପଏସା ଆଜି ନି ହେଲେ କାଲି କମାମୁ। ତ ରାଜନୀତି ପଏସାର କେତେ ଦିନ ଖାଏବ? ଦିନେ, 2 ଦିନ, 3 ଦିନ ଖାଏବ। ରାଜନୀତିରେ କେତେ ଟଙ୍କା ଦେବେ ଗୁଟେ ଲୋକକେ? ଅତି 5000, 10,000 ନା କେତେ ଦେବେ? ତ ମୋର୍ କହେବା କାରଣ ଇଟା ଏ ଯେ ଆମକେ ପଏସା ଦେଇକରି ପେଟ୍ ଆମର୍ ନାଇଁ ପୁରେଇ ପାରନ୍। ତ ମୁଇଁ ଇଟା କହେବାକେ ଚାହେମି ଯେ ଆମର୍ ଅଞ୍ଚଲର ଉନ୍ନତି ହଉ ପହେଲା, ମେନ୍ କଥା। ବୁଝିପାରଲେ? ଆମର୍ ଅଞ୍ଚଲର ଉନ୍ନତି ହେଲା ପରେ ଆମେ ମାନେ ଜାଣିପାରମୁ ଯେ ସରକାର୍ ଆମର୍ ହାତେ ଅଛେ। ଆଉ ସରକାର୍ ଦିନେକ୍ ଲାଗି ପଏସା ଦେଇଦେବା ତମକେ ମନକେ। ଦିନେକ୍ ଲାଗି ସରକାର୍ ପଏସା ଦେଇଦେବା, ଲାଖ୍ ଲାଖ୍ ଟଙ୍କା ଦେଇଦେବା, ସେ ଲାଖେ ଟଙ୍କା କେତେ ଦିନ ଖାଇ ପାରବ? ତମର୍ ପରିବାର ଚଲେଇ ପାରବ? ମୁଇଁ ତମର୍ ମାନଙ୍କର୍ ସାଙ୍ଗେ ସାମିଲ୍ ହଉଛେଁ। ଆଉ ଏବେରୁ ଯଦି ଆମେ ଏକତା ଯଦି ହେଇ ନାଇଁ ପାରମା ବେଲେ 2029ରେ ଭୋଟ୍ ଇଲେକ୍ସନ୍ ଅଛେ, ସେଦିନ ପ୍ରମାଣ ହେଇଯିବା। ଆଉ ମେନ୍ କଥା ଇଟା ହଉଛେ, ଯୁବକ ପିଢ଼ି ମାନେ ଯେତେ ଅଛନ୍, ସବୁ ଏକତା ରୁହ। ଆଉ ଆମର୍ ଇ ଅଞ୍ଚଲ୍ ଲାଗି ଗୁଟେ ଉନ୍ନତି ହଉ, ରୋଡ୍ ରାସ୍ତା, ହସ୍ପିଟାଲ୍, ସ୍କୁଲ୍, ତାର୍ ସାଙ୍ଗେ ସାଙ୍ଗେ ବହୁତ କିଛି ମାନେ ପରିବର୍ତ୍ତନ ଦେଖବାକେ ମିଲବା, ଯଦି ଆମର୍ ଯୁବକ ପିଢ଼ି ମାନେ ଯଦି ଏକତା ଯଦି ହେମୁ ବେଲେ। ଆଉ ବେଶୀ କଥା ନାଇଁ କହେନେ, ତମେ ନିଜେ ବିଚାର କର ଏଇ ଆମ ଅଞ୍ଚଲ୍ ଲାଗି। ଜୁହାର, ଜୟ ମା ସମଲେଇ।